ଆପଣଙ୍କୁ ଦେଖିଲେ ଆପଣ ପ୍ରମାଣ ସବୁ ଭିଡିଓ ମାନେ ଯାଇଥିବା। ଏଇଟା ଆଜି ନୁହେଁ, ଏଇଟା ସବୁଦିନ ଚାଲିଛେ, ସବୁ ବର୍ଷେ ଚାଲିଛେ। ମାନେ ଆମେ ଗାଁର ଗଉଁତିଆ ହିସାବରେ ଆମକୁ ଘରୁ ବରଣ କରିକି ଆନସନ୍। ମୋର୍ ଆଗରୁ ମୋର୍ ବାପା ମାନକୁ କରୁଥିଲେ, ମାନେ ତାର୍ ଆଗରୁ ଅଜା ମାନକର୍ ସମୟରେ ଇ ପରମ୍ପରାଟା ଆରମ୍ଭ ହେଇଛେ। ଆର୍ ଏଇଟା ଇ ଗୁଟେ ସମାଜକେ ଗୁଟେ ସୂଚନା ଦଉଛେ ଏଇଟା ଯେ ଆମେ ସମସ୍ତେ ଏକ ହଉଁ। ଇନେ ଧର୍ମ ଆଉ କେନ୍ସି ବି ଯାତ୍ରା କି ପରବ୍ ଇଟା ଖୁସିର୍ ଜିନିଷ୍ ଏ। ଆମେ ଖୁସି ମନାବାର୍ ଲାଗି ଯାତ୍ରା ପାଲନ କରୁଛୁଁ, ଧରମ୍ ପାଲନ କରୁଛୁଁ, ତିହାର୍ ପାଲନ କରୁଛୁଁ। ବେଲେ ଖୁସିର ବାତାବରଣ ହଉ, ସମସ୍ତଙ୍କର ଭିତରେ ପ୍ରେମ ରହୁ, ଶ୍ରଦ୍ଧା ରହୁ, ଘୃଣାର କେନ୍ସି ଜାଗାରେ ସ୍ଥାନ ନାଇଁ। ଏଟା ପ୍ରମାଣ ହଉଛେ ଏଥିରେ। ଆମେ ମୁସଲମାନ ହଉଁ, କିନ୍ତୁ ଇନେ ଭାଇମାନେ ହିନ୍ଦୁ ଆନ୍, କେନ୍ସି ପ୍ରକାରର ଆମର୍ ଭିତରେ ହିନ୍ଦୁ ମୁସଲମାନ ହେନ୍ତା କିଛି ନାଇଁନ। ଆମର୍ ଘରୁ ପ୍ରସାଦ ଆଏସି, ତାରପରେ ନାମ ଯଜ୍ଞ ଆରମ୍ଭ ହେସି। ଆମେ ପ୍ରସାଦ ନେଇକରି ଆସ୍ମୁ, ଯାହା ବି ଫଲ୍ ମୂଲ୍, ଯାହା ବି ଗାଁର୍ ଲୋକକୁ ପ୍ରସାଦରେ ଯେନ୍ଟା ଲାଗ୍ବା, ସେଟା ଆମେ ଧରିକରି ଆଏସୁ। ଫେର୍ ଇମାନେ ଇନେ ପୂଜା ଆରମ୍ଭ କରସନ୍, ନାମ ଯଜ୍ଞ। ଭଲ୍, ଇଟା ହିଁ ହେବାର୍ କଥା। ଇ ଜିନିଷଟା ଯଦି ହେବା, ଆମେ ଉନ୍ନତି କର୍ମା, ଆମେ ସମସ୍ତେ ଭାଇଚାରାଟା ବଜାୟ ରହେବା, ଆମର ସାମ୍ପ୍ରଦାୟିକ ସୌହାର୍ଦ୍ଦ୍ୟର ଯେନ୍ କଥା କୁହାହେସି, ଇଟା ଦେଖୁନ୍, କିଛି ନାଇଁନ ଇନେ। ଜବରଦସ୍ତି ତିହାର୍ ଆସ୍ଲା ମାନେ ଆମେ ଟେନସନ୍ ହେମା? ଟେନସନ୍ ନାଇଁ, ଆମେ ସମସ୍ତେ ଖୁସିରେ ରହେବାର୍ କଥା, ଆମେ ମିଶିକି ରହେବାର୍ କଥା, ଆର୍ ଭଲ୍ ହିସାବରେ ପାଲନ କରବାର୍ କଥା। ବର୍ଷକୁ ମେନ୍ ମେନ୍ ଦିନରେ ଇଟା ହଉଛି, ତାର୍ ଦିନ ଫିକ୍ସ ଅଛି, ସେ ଦିନରେ ସମସ୍ତେ ଯେନ୍ତା ଖୁସି ରହେବେ, ସମସ୍ତଙ୍କର ଯଦି ଭଲ୍ ହେବା, ଆଉ ରାମନବମୀ ହଉ ୟା ହନୁମାନ ଜୟନ୍ତୀ ହଉ ୟା ଆଉ କେନ୍ସି ଯାତ୍ରା ହଉ, ଧର୍ମର ବାଣୀ ଯଦି ପ୍ରଚାର ହେବା, ନାମ ଯଜ୍ଞ ହେଲେ କାଣା ହେସି? ସେମାନେ ରାମ ନାମ କରୁଛନ୍, କୀର୍ତ୍ତନ କରୁଛନ୍, ଆସୁରୀ ଶକ୍ତି ଦୂରେଇ ପଲାସନ୍, ଶାନ୍ତିର ବାତାବରଣ ସୃଷ୍ଟି ହେସି। ସାଇନ୍ସ କହୁଛି, ଭଲ୍ ଜିନିଷଟା ସବୁବେଲେ ଭଲ୍ ଆଏ, ଖରାପଟା ଖରାପ ଆଏ। ଘୃଣା ନଫରତର କେନ୍ସି ସ୍ଥାନ ନାଇଁନ ଆମର ଇନେ, ନାଇଁ କରବାର୍ କଥା ଆମକୁ। ହେଇଯାଉଛେ, ସବୁ ପ୍ରକାରର ଲୋକ୍ ଅଛନ୍ ସଂସାରରେ, ହେଇଯାଏସି, କିନ୍ତୁ ହେତାକେ ଆମେ ହେଇ ନାଇଁ ଦଉଁ। ଜବ୍ ତକ୍ ଆମେ ବଞ୍ଚିଛୁଁ, ଇ ପରମ୍ପରା ବଜାୟ ରହେବା, ମନୁଷ୍ ମନୁଷ୍ ହିସାବରେ ରହେବେ, ପ୍ରେମର ସନ୍ଦେଶ, ଶାନ୍ତିର ସନ୍ଦେଶ, ଏଇଟା ହିଁ ଆମର ମୁଖ୍ୟ ଲକ୍ଷ୍ୟ ଆଏ। ଦୁସରା ଲୋହା, ନମସ୍କାର। ଏଇଟା ତ ଫାଷ୍ଟ ହଉଛେ ଆମର ଏଇଟା ବହୁତ ପୁରାନା ପରମ୍ପରା ଚାଲି ଆଇଛେ, ଶହ ଶହ ବରଷର ପରମ୍ପରା ଏଇଟା। ଆଉ ଆମର ଏଇ ଟାଇମଟା ଆସିଲେ ଆମେ ଗାଁରେ ସବୁ ମିଟିଂ ମୁଟାଂ କରି କରି ଆମେ କେନ୍ତି କରି ଭଲସେ ଇ ଏରିଆଟା ରଙ୍ଗୁ ଆସନ୍ କି ମାନେ ସମସ୍ତଙ୍କ ଲାଗି ଖାନା ପିନା ବି କରାହେବା, ଭୋଗ ସମସ୍ତଙ୍କ ଲାଗି କରାହେସି। ଆଉ ଗଉଁତିଆ ବରଣ ଯେନ୍ କହୁଛନ୍, ଏଇଟା ଆମର ବହୁତ ପୁରାନା ଚାଲି ଆଇଛେ, ମାନେ ଆମେ ତ ଜାନିନି, ଆମର ବାପା ଅଜା ଅମରେ ଚାଲି ଆଇଛେ। ଆଉ ସେମାନେ ଆଗରୁ ଗଉଁତିଆ ବରଣ କରିକିରି ଆଉଥିଲେ। ଏବେ ଏଥିରେ ଆମର ସାମ୍ନାରେ ଅଛନ୍ ଆସଫ ଦା, ତାର୍ ଆଗରୁ ସେ ତାଙ୍କର ବାପା ଥିଲେ, ତାଙ୍କର ଅଜା ଥିଲେ, ତାକୁ ଆମର ବାପା ଅଜା ମାନେ ଧରିକିରି ନେଇକିରି ଆସୁଥିଲେ। ଆଉ ଆମେ ଆମର ନାମ ଯଜ୍ଞ ଷ୍ଟାର୍ଟ କଲା ମାସେ 2 ମାସ ଆଗରୁ ଆମେ ପହେଲା ଆମର ଗଉଁତିଆକେ ଖବର ଦେମୁ ଯେ ଆମେ ଏନ୍ତା ଜିନିଷ୍ କରୁଛୁଁ, ଆଉ ଏଇଟା ଏତ୍କି ଦିନ ଷ୍ଟାର୍ଟ କରମୁ, ଆଉ କେନ୍ତା କେନ୍ତା କର୍ମା। ସେମାନେ ତାଙ୍କର ଭୋଗ ରାଗ ଯେନ୍ଟା ବି ଗାଁକେ ତମେ ଦିଆ ହେବା, ସେମାନେ ସବୁ ଆରେଞ୍ଜ କରବେ, ମ୍ୟାକ୍ସିମମ୍ ସେମାନେ ସବୁ ଆରେଞ୍ଜ ବି କରବେ। ତାପରେ ଆମେ ଟୋଟାଲ ଏରିଆଟା ରଙ୍ଗୁ ଇ ମେସେଜଟା ପଠାସୁଁ। ତାପରେ ଆମର୍ ଗାଁ ଥି ଯେତେ ମା ଭଉଣୀ, ବାପା, ଯେତେ ଆମର୍ ବୁଢ଼ା ବୁଢ଼ୀ, ଆମେ ପିଲା ଛୁଆ ମାନେ ଯେତେ ଅଛୁଁ, ସମସ୍ତେ ବାହାରିକିରି ଆମେ ତାଙ୍କୁ ସେ ପୂଜା ଦିନ କରି ତାକୁ ଡାକମୁ। ସେମାନେ ତାଙ୍କର ଫୁଲ ରାଗ ନେଇକିରି ଆଇବେ। ତାପରେ ଆମେ ସମସ୍ତେ ଯାଇକିରି ତାଙ୍କର ଘର୍ ଇନ ଅଛେ, ସେନୁ ଯାଇକିରି ତାକୁ ଧରିକିରି ଆଏସୁ ଆମେ। ଦିଲୀପ ବେହେରା। ବହୁତ ଭଲ୍ କରିଥିଲୁ। ପରମ୍ପରା ଏଇଟା ତ ଲାଗି ରହିଛେ ଆମର୍ ବାପ୍ ଅଜା ଅମଲରୁ। ଆରୁ ସେଟା ବି ଆମେ ଏଛେନ୍କା ନିଜର୍ ଜୀବନ୍ ଥିବାର୍ ତକ୍ କର୍ମୁ ବୋଲି ଆଶା ଅଛେ। ନାମଟା ଆର୍ ଯେନ୍ ପରମ୍ପରା ଚାଲିଛେ, ଭାଇଚାରା ସବୁକେ ଗୁଟେ ଗୁଟେ ଠାନେ ଆମେ ଭାଇ ଭାଇ ହିସାବରେ ମିଲିମିଶିକିରି କର୍ମୁ ବୋଲିକିରି ଆଗ୍କେ ଚିନ୍ତା ରଖିଛୁଁ ଆମେ। ଗଅଁତିଆ ବରଣ କରସୁଁ, ଇନୁ ସଭେ ଗାଁ ମା, ସଭେ ମା, ମାଉସୀ ସଭେ ମିଲିମିଶିକିରି ଆମର୍ କୀର୍ତ୍ତନ ଧରିକି ଯାଏସୁଁ, ସେତାକୁ ଗୋଡ଼ ହାତ ଧୋଇକିରି ତାକୁ କିଛି ସମ୍ମାନିତ ଯାହା ବି ହଉ ଆମର୍ ଗାଁ ତରଫରୁ ସମ୍ମାନିତ କରିକିରି ଆମେ ତାହାକୁ ବରଣ କରିକିରି ଆନସୁଁ ଆମର୍ ଯଜ୍ଞ ମଣ୍ଡପ। ଆମେ ନାଇଁ ଜାନି, ନାଇଁ ଜାନି ବଲବାର୍ ଥି କିଛି ଅତ୍ୟୁକ୍ତି ନୁହେଁ। ତାହାକୁ ନିଜର୍ ବାପ୍ ଅଜା ଅମଲରୁ ଯେହେତୁ ଚଲୁଛେ, ଆମେ ଜାନିଛୁଁ ବୋଲିକିରି କହି ନାଇଁ ହୁଏ। ତେହେରୁ ଆମେ ସେମାନେ ନାମଟେ କର୍ମା, ଆମେ କରୁଥିଲୁ ବୋଲିକିରି କହେଲେ ବୋଲିକିରି ତାକର୍ କଥା ମାନିକିରି ଆମେ ଚାଲିଛେ, ଆଶୀର୍ବାଦ ବି ଅଛେ।